Hello friends, good morning. ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ ଆଉ ଭଲ ପାଇବାର। ମୁଇଁ ଅନୁ ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ଇ ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ଭଲ୍ ଅଛେଁ, ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ଆପଣମାନେ ଭାବୁଥିବେ ଏତ୍କି ରେଡ଼ି ରୁଡ଼ା ହେଇକିରି କେନ୍‌କେ ବାହାରିଛନ୍ ମା ଝିଅ ବୋଲିକିରି। ଆମେ ରେଡ଼ି ହେଇକି ଇଟା ବାହାରିଛୁ ଗୁଟେ ବିହାଘର୍। ଆଉ ବିହାଘର୍ ଯିମୁ ଇହାଦେ ବରପାଲି, ପରୀ ଆଉ ମୁଇଁ ଖାଲି ଯିମୁ। କାଁ କରିକି ଇନାଇନ, ଏଇ ଯାଇଛନ୍ ଆଜି ପିନ୍ଧାନି ଘରଟେ। ପିନ୍ଧାନି ବୋଇଲେ ମୋର୍ ଭାଇର ପିନ୍ଧାନି ଅଛେ। ମୋର୍ ଭାଇ ମାନେ ମୋର୍ କାକାର ପୁଅର ପିନ୍ଧାନି ଅଛେ। ତ କମ୍ ଲୋକ୍ ହିଁ ଇହାଦେ ଯାଉଛୁଁ, ହେଥିଲାଗି ଆମେ ଲେଡ଼ିଜ୍ ମାନେ କେହି ଝିଅମାନେ ନାଇଁ ଯାଇ। ତ ଖାଲି ଜେଣ୍ଟସ୍ ମାନେ ହିଁ ଯାଇଛନ୍ ଆଉ ବହୁତ କମ୍ ଜଣ ଯାଇଛନ୍ ପିନ୍ଧାନି ଲାଗି। ବୋଇଲେ ସେ ଯାଇଛନ୍ ତ ଇ ବିହାଘରଟା ବି ନାଇଁ ଗଲେ ନାଇଁ ଚଲେ, ହେଥିଲାଗି ପରୀ ଆଉ ମୁଇଁ ଯିମୁ। ଇଶାନ ନାଇଁ ଯାଏ ବୋଲଛେ, ଇଶାନକେ ବି ନେଇଥିତି, କିନ୍ତୁ ସେ ନାଇଁ ଯାଏ ବୋଲଛେ, ଆଉ ତାର୍ ଏକ୍ଜାମ୍ ବି ଚାଲିଛେ, ସେ ପଢ଼ବା ବୋଇଲେ ହେଥିଲାଗି ତାହାକେ ନାଇଁ ନିଏ। ଆଉ ଆମେ ମା ଝିଅ ଯିମୁ ଇହାଦେ ବିହାଘର। ତ ଚାଲୁନ୍, ଆପଣମାନଙ୍କୁ ବି ନେଇକି ଯିମି ସେନ। ମୁଇଁ ଅବଶ୍ୟ କାଣା ସୁଟିଂ କରି ପାରମି କି ନାଇଁ ଯେ ମୁଇଁ ନାଇଁ ଜାନି, କାଁ କରିକି ଜାନୁଛନ୍ ଆପଣମାନେ, ଅଲଗା ଜାଗାରେ ହେନ୍ତେ ଟିକେ ନିଜକେ ଭଲ୍ ନାଇଁ ଲାଗେ ସମସ୍ତଙ୍କର ସାମ୍ନାରେ ସୁଟିଂ କରବାର୍ ଲାଗି। ବୋଇଲେ ହେଥିର୍ ଲାଗି ଯଦି ପାରମି ଟିକେ ଟିକେ ଦେଖାମି। ତ ଆମର୍ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ବହୁତ ବହୁତ ସ୍ୱାଗତ। ଯଦି ସବସ୍କ୍ରାଇବ୍ ନାଇଁ କରନ୍ ତାହେଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଆଉ ଭିଡ଼ିଓ ମାନେ ମୂଲୁ ଲାଷ୍ଟ ତକ୍ ଦେଖୁନ୍। ଭଲ୍ ଲାଗଲେ ଲାଇକ୍‌ଟେ କରବାରଟା ବିଲକୁଲ ବି ନାଇଁ ଭୁଲୁନ୍ ପ୍ଲିଜ୍। ଲାଇକ୍ କରବାରଟା ଆପଣମାନେ ଭୁଲି ଯାଉଛନ୍, ତ ଲାଇକ୍‌ଟେ କରିଦଉନ୍। ଆଉ ଦେଖୁଛନ୍, ପରୀ ବି କହୁଛେ ଲାଇକ୍‌ଟେ କରିଦଉନ୍ ବୋଲିକିରି। ଆଉ କାଣା କାଣା ଟିକେ କହିଦିଅ ବେଟା, ଆମର୍ ପରୀ କେନ୍ତା ଦିଶୁଛେ? ଆଉ ଆମେ ମା ଝିଅ କାଏଁଥି ଯିମୁ ଇହାଦେ, ଆମେ ମା ଝିଅ ଯିମୁ ସ୍କୁଟିରେ, କାଁ କରିକି ଗାଡ଼ି ନାଇଁନ ଆଉ ଇ ବି ନାଇଁନ, ବୋଇଲେ କାଏଁଥି ଯିମୁ ଆଉ ସ୍କୁଟିରେ ହିଁ ଯିମୁ। ବାକି ମୌସମଟା ବହୁତ ଖରାପ ଅଛେ କହୁନ୍ ତ, ଖାଲି ପୁରା ବାଦଲ ଢାପି ଦେଇଛେ ଆଉ ପବନ ବି ବହୁତ ହଉଛେ। ହେଥିଲାଗି ପରୀକେ ସ୍ୱେଟର ପିନ୍ଧେଇ ଦେଇଛେ, ମୁଇଁ ବି ସ୍ୱେଟର ପିନ୍ଧମି ଅବଶ୍ୟ ଇହାଦେ। ଆଉ ବହୁତ ପବନ ଦଉଛେ, ବର୍ଷା ତ ନାଇଁ ହେବାର୍, ବର୍ଷା ହଉଥିଲେ ତ ନାଇଁ ଯାଇଥିତୁ। ପାଗ୍ ପକି ଫଟକେଇଛେ, ଖାଲି ପବନ ଟିକେ ଟିକେ ହଉଛେ। ଆଉ ବରପାଲି ପାଖ୍ ଏ, ବେଶୀ ଦୁରିଆ ନାଇଁ ସେ, ରୋଡ ସାଇଡ୍‌ରେ ହିଁ ତାଙ୍କର୍ ଘର୍ ଏ। ଖାଲି ଯିମୁ, ଆମର୍ ପାଖର୍ ଗୁଟେ ନାନୀ ଘରଟେ ବି, ସେମାନେ ବି ଯିବେ ନ, ଦୁଇ ତିନି ଜଣ ଆହୁରି ଯିବେ, ତ ତାଙ୍କର୍ ସାଙ୍ଗେ ଯିମୁ ଆଉ ପଲେଇ ଆସ୍ମୁ ଫେର୍, ତାର୍ ମାନେ ବିହାଘରଟା ଖାଲି ଆଟେଣ୍ଡ କରିକିରି। ତ ଚାଲୁନ୍ ଯିମା, ମୁଇଁ ଆପଣମାନଙ୍କୁ ବି ନେଇକିରି ଯିମି, ଆପଣମାନେ ବି ଆମର୍ ସାଙ୍ଗେ ଚାଲୁନ୍। ବାହାରୁଛୁ ଇଟା ଆମେ ଯିବାର୍ ଲାଗି। ଆଉ ଇଶାନ ଇଟା ସୁଟିଂ କରୁଛେ, କ୍ୟାମେରାଟାକେ ମାନେ ମୋବାଇଲଟାକେ ହଲେଇ ଦଉଛେ। ଦେଖୁନ୍, ପରୀକେ ଟିକେ ଦେଖୁନ୍, କିନ୍ଦ୍ରୁଛେ କେନ୍ତା ଯେ। ଆଉ ମୁଇଁ ବାହାର କରୁଛେ ଗାଡ଼ି, ଆଉ ଦୁଇ ମା ଝିଅ ଯିମୁ ଇଟା। ପୁରା ବାଦଲ ପାଗ କରିଦେଇଥାଏ, ପବନ ତ, ପବନ ଟିକେ ଟିକେ ମାରୁଥାଏ। ତ ଗାଡ଼ିରେ ଗଲା ବେଲେ, ବାଇକ୍ ମାନେ ସ୍କୁଟିରେ ଗଲା ବେଲେ ବହୁତ ପବନ ହେବା, ହେଥିଲାଗି ପରୀକେ ପୁରା ସ୍ୱେଟର ପିନ୍ଧି ଦେଇଛେଁ, ଆଉ ମୁଇଁ ବି ସ୍ୱେଟର ପିନ୍ଧିକିରି ଏକା ଯିମି, ନାହେଲେ ଥଣ୍ଡା ଲାଗ୍ବା। ତ ଆମେ ମା ଝିଅ ଯିମୁ ଆଉ ଇଶାନ ନାଇଁ ଯାଏ। ଆମେ ଇହାଦେ ପହଞ୍ଚି ଯାଇଛୁଁ ଇଟା ବିହାଘର୍ ନିକେ। ଆଉ ଇଟା ହଉଛନ୍ ମୋର୍ ନାନୀ ଆଉ ଦାଦା। ମୁଇଁ ଯାର୍ ସାଙ୍ଗେ ଯାଇଥିଲି, ତାର୍ ମାନେ ଆମର୍ ଘର୍ ପାଖେ ଏକା ରହେସନ୍, ଆଉ ତାଙ୍କୁ ମୁଇଁ ନାନୀ ଆଉ ଦାଦା କହେସିଁ। ବହୁତ କ୍ଲୋଜ୍ ହଉଁ ଆମେ, ଆଉ ପୁରା ନିଜର୍ ଦାଦା ଆଉ ନାନୀ ଲେଖେନ୍ ମାନସିଁ, ଆଉ ସେମାନେ ବି ମତେ ପୁରା ବୁହେନ୍ ଲେଖେନ୍ କରସନ୍। ତ ଇଟା ଆମେ ପହଞ୍ଚି ଯାଇଛୁଁ, ଆଉ ଦୁଲ୍ହା ଆଉ ଦୁଲ୍ହନ୍ର ଟିକେ ମୁଇଁ ଭିଡ଼ିଓ କରିଦେଇଥିଲି ସେନ। ଦେଖୁନ୍, ଟିକେ ବାକି ଜଷ୍ଟ ମୁଇଁ ଭିଡ଼ିଓ କଲି, ଆଉ ତାପରେ ପଲେଇ ଗଲୁ ଆମେ ଖାଇବାର୍ ଲାଗି। କାଁ କରିକି ବହୁତ ଲେଟ୍ ହେଇଯାଇଥିଲା ନ, ଆମେ ଆକ୍ଚୁଆଲି ଘରୁ ବାହାରୁନ୍ ବାହାରୁନ୍ 12:30 ହେଇଗଲା। ତ ସେନ୍କେ ପହଞ୍ଚୁନ୍ ପହଞ୍ଚୁନ୍ 1 ଉପରେ ହେଇଯାଇଥିଲାନ। ତ ହେଥିର୍ଲାଗି ଟିକେ ଲେଟ୍ ହେଇଯାଇଥିଲା, ବାକି ଠିକ୍ ଟାଇମ୍ରେ ପହଞ୍ଚିଛୁଁ କହୁନ୍ ତ। ଖାନା ପିନା ଠିକ୍ ଚାଲିଥାଏ। ଆଉ ଇଟା ପରୀ ଆଉ ଚନ୍ଦ୍ରିକା, ଇ ଚନ୍ଦ୍ରିକା ଇଟା ହଉଛନ୍ ସେ ନାନୀ ଆଉ ଦାଦା ଯେନ୍ ଦେଖାଲି ତାଙ୍କର୍ ଝିଅ, ଆଉ ପରୀ ସାଙ୍ଗେ ଯେନ୍ ଟିଉସନ୍ ପଢ଼ସନ୍ ଦୁହି ଜଣ। ଆଉ ଇଟା ଆମେ ଖାଉଛୁଁ। ଦେଖୁନ୍, ଗୁଟେ ହାତେ ମୁଇଁ ଥାଲିଟା ଧରିଛେଁ ଆଉ ଗୁଟେ ହାତେ ମୋବାଇଲ୍ ଧରିଛେଁ, କାଁ କରିକି ସେନ ସୁଟିଂ କରବାର୍ ଲାଗି ମାନେ କାହାକେ ଦେବାର୍ ଲାଗି କେହି ଖାଲି ନାଇଁ ଥାଇ, ସମସ୍ତେ ଖାଉଥିଲେ। ଆଉ କାହାକେ ଦେବେ ଟିକେ ସୁଟିଂ କରିଦିଅ ବୋଲିକିରି, ଭଲ୍ ନାଇଁ ଲାଗେ ନା, କିଏ କାଣା କହେବା କହିକିନା। ତ ହେଥିର୍ଲାଗି ମୁଇଁ ଟିକେ ଜଷ୍ଟ ସୁଟିଂ କରିଦେଲି। ଆଉ ତାର୍ପରେ ଇଟା ପଲେଇ ଆସିଛୁ ଆମେ ଦୁହ୍ଲା ଦୁହ୍ଲନ୍ ନିକେ ଫଟୋ ଉଠାବାର୍ ଲାଗି। ଇ ଯେନ୍ ସାଇଡ଼୍ରେ ଅଛନ୍, ଇଟା ହଉଛନ୍ ଦୁହ୍ଲାର ନାନୀ। ଆଉ ତାଙ୍କର୍ ସାଙ୍ଗେ ନେଇକେ ଆମେ ଆକ୍ଚୁଆଲି ସହେଲାରେ ଆଗ ଭଡ଼ାରେ ରହୁଥିଲୁ, ଗୁଟେ ଘରେ ରହୁଥିଲୁ। ବହୁତ, ମାନେ ଗୁଟେ ଘରେ ଭଡ଼ା ରହୁଥିଲୁ, ମାନେ ଆପଣମାନେ ବୁଝିପାରୁଥିବେ, ପୁରା ଗୁଟେ ଫ୍ୟାମିଲି ଲେଖେନ୍ ରହୁଥିଲୁ ଆଉ ବହୁତ କ୍ଲୋଜ୍। ଆଉ ତ ଇଟା ହଉଛି ତାଙ୍କର୍ ମା ଘର୍, ଆଉ ତାଙ୍କର୍ ମା ଘର୍କେ ଆମେ ଯାଇଥିଲୁ ବିହାଘର୍। ଇଟା ତାଙ୍କର୍ ଭାଇ ଭାଉଜ ଦେଖୁନ୍। ତ ସେ ସମସ୍ତଙ୍କୁ ଡାକି ଡାକିକିରି ଇଟା ଫଟୋ ମାନେ ଉଠଉଥିଲେ, ଆଉ ମୁଇଁ ଟିକେ ସୁଟିଂ କରିଦେଇଥିଲି। ମାନେ ମୁଇଁ ନାଇଁ କରି, ଇ ଯେନ୍ କ୍ୟାମେରାମ୍ୟାନ୍ ନେ ଥିସନ୍ କେଁ, ଯେନ୍ ସୁଟିଂ କରୁଥିଲେ, ତାଙ୍କୁ ମୁଇଁ ଦେଇ ଦେଇଥିଲି ମୋର୍ ମୋବାଇଲଟା, ଟିକେ ସୁଟିଂ କରିଦିଅ ବୋଲିକିରି। ତ ସେ ଟିକେ ବାଗି ସୁଟିଂ କଲେ ଆଉ କଟିଗଲା। ତ ଟିକେ ବାଗି ସୁଟିଂ ନ କରିଥିଲି। ଆଉ ଇଟା ଫଟୋ ଉଠାଲୁ, ଦେଖୁନ୍, ଫଟୋ ବି ଗୁଟେ ଉଠେଇ ଦେଇଥିଲୁ। ତାପରେ ମୁଇଁ ଫେର୍ ମୋବାଇଲଟା ଆନିକିରି ଟିକେ ଜଷ୍ଟ ଦୁହ୍ଲା ଆଉ ଦୁହ୍ଲନ୍କେ ଖାଲି ସୁଟିଂ କରିଦେଇଥିଲି। କ୍ୟୁଟ୍ କପଲ୍ ଆନ୍ ଦେଖୁନ୍, ବଢ଼ିଆ ଯୋଡ଼ିଟେ ହେଇଛନ୍, ବହୁତ ସୁନ୍ଦର ଦିଶୁଥିଲେ ଦୁଇ ଜଣ। ଆଉ ଇଟା ହଉଛେ ତାଙ୍କର୍ ଘର୍ ପୁରା, ଦେଖୁନ୍ ବାହାରୁ। ଆଉ ଇଟା ନା ଆମର୍ ସୋହେଲାରୁ ଗଲା ବେଲେ ବରପାଲି ଭିତରକେ ଯିବାର୍ ନାଇଁ ପଡ଼େ, ମୁହେଁ ମୁହେଁ ନ ତାଙ୍କର୍ ଘର୍ ଏ। ଇହାଦେ ନୂଆ ଘର୍ ବନିଛେ ଇଟା, ଆଉ ପୁରା ଖୁଲା ଜାଗା ଦେଖୁନ୍। ତ ଆମେ ବାହାରିକିରି ପଲେଇ ଆସିଛୁଁ ତାପରେ ଘରକେ ଯିବାର୍ ଲାଗି। ଆଗେ ଘରକେ ଯିବାର୍ ଲାଗି ବାହାରିକିରି ପଲେଇ ଆସିଥିଲୁ, କିନ୍ତୁ ଆମେ ସାଙ୍ଗେ ସାଙ୍ଗେ ଆଉ ଘରକେ ନାଇଁ ଆସିନୁ। ଇଟା ଦାଦାଙ୍କର ନେଇକେ ତାଙ୍କର୍ ଘର୍, ତାଙ୍କର୍ ଗାଁ ତାର୍ ମାନେ ଇ ବରପାଲି ପାଖେ ଏକା। ତ ତାଙ୍କର୍ ଘରକେ ଟିକେ ଆମେ ପଲେଇ ଗଲୁ। ଆଉ ଇଟା ହଉଛନ୍ ମୋର୍ ଭାଇ ବୋହୁଟେ ଆମର୍ ସୋହେଲାର। ହାଏ ଫ୍ରେଣ୍ଡସ୍, ଆସିଗଲି ମୁଇଁ ଘରକେ। ଆଉ ପୁରା ସନ୍ଧ୍ୟା ହେଇଗଲାନ, ପୁରା ସନ୍ଧ୍ୟା ହେଇଗଲା। କାଣା ହେଲା କି ଆମେ ସେନୁ ନେଇକେ ଆମେ ସେ ନାନୀ ଆଉ ଦାଦା ସାଙ୍ଗେ ଯାଇଥିଲୁ, ତାଙ୍କର୍ ଗାଁ ହିଁ ପାଖେ। ବୋଇଲେ ପରୀ ଆସିକି ଚେଞ୍ଜ କରି ସାରିଲାନ, ବାକି ମୁଇଁ ଚେଞ୍ଜ ନାଇଁ କରେ ତାଲି। ଆଉ ତାଙ୍କର୍ ଗାଁ ହିଁ ପାଖେ ବୋଇଲେ ତାଙ୍କର୍ ଘରକେ ଟିକେ ପଲେଇ ଗଲୁ, ତ ହେଥିର୍ଲାଗି ପୁରା 5 ବାଜିଗଲା, 5 ଉପରେ ହେଇଯାଇଥିଲାନ। ପରୀକେ ଦେଖୁନ୍, ଏକ୍ସନ୍ ଦେଖୁନ୍ ତାର୍। ଆଉ ବୋଇଲେ ଆସ୍ଲା ବେଲେ ଇମାନେ ପିନ୍ଧାନି କରିକିରି ବି, ଫୋନ୍ ଆସୁଛେ ତାଙ୍କର୍। ଇମାନେ ପିନ୍ଧାନି କରିକିରି ବି ପଲେଇ ଆସିଥିଲେ ନ, ତ ସମସ୍ତେ ଘରକେ ଆସିଥିଲେ। ମୋର୍ ମାନେ କାକା ଆଉ ମାମୁଁ ମାନେ କେତେ ଜଣ ସମସ୍ତେ ଘରକେ ଆସିଥିଲେ। ବୋଇଲେ ହେଥିର୍ଲାଗି ଆସିକିରି ମୁଇଁ ତାଙ୍କର୍ ଲାଗି ସାଙ୍ଗେ ସାଙ୍ଗେ ଚା ଚୁଆ ବନେଇ ବସଲି। ବୋଇଲେ ହେଥିର୍ଲାଗି ମୁଇଁ ଆଉ ଆପଣମାନଙ୍କର ସାଙ୍ଗେ କଥା ହେଇ ନାଇଁ ପାରିଲି। ଇହାଦେ ଅନ୍ଧାର ହେଇଗଲାନ। ତ ଇହାଦେ ଆଉ କାଣା କରମି, କାଣା ମୁଇଁ କଣ୍ଟିନ୍ୟୁ କରିପାରମି କି ନି, ବହୁତ ଟାୟାର୍ଡ ଲାଗଲାନ, ଆକ୍ଚୁଆଲି ହଇରାଣ ଲାଗଲାନ। କଣ୍ଟିନ୍ୟୁ କରିପାରମି କି ନି ଭିଡ଼ିଓଟା କିଏ ଜାନି। ଯଦି ନାଇଁ କରିପାରମି ବୋଲେ ମୁଇଁ କାଲି ସକାଳୁ ଫେର୍ ଇ ଭିଡ଼ିଓଟାକେ ଏଣ୍ଡ କରମି। ତ ଚାଲୁନ୍, ଫେର୍ ମୁଇଁ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ଇଟା ହଉଛନ୍ ଚନ୍ଦ୍ରିକା, ପରୀ ସାଙ୍ଗେ ଯେନ୍ ଟିଉସନ୍ ପଢ଼ସନ୍, ଦୁଇ ଜଣ ଟିଉସନ୍ ଯାଏସନ୍। ଆଉ ଆଜି ଯେନ୍ ଯାଇଥିଲୁ ଦାଦା ନାନୀର, ତାଙ୍କର୍ ଝିଅ। ଇ ନିନିର କାଲି ଅଛେ ବାର୍ଥଡେ, ଯେତେବେଳେ ଆମର୍ ଭିଡ଼ିଓଟା ଯିବା। Wish you happy birthday ବେଟା, God bless you। ଭଗବାନ କରୁନ୍ ସବୁବେଳେ ଖୁସିରେ ଥାଅ। ଆଉ ଇଟା ହଉଛେ ପରୀର କେତେଟା ଫଟୋ, ଦେଖୁନ୍ ଆପଣମାନେ କେତେ ଷ୍ଟାଇଲରେ ସେ ଫଟୋ ମାନେ ଉଠେଇଛେ। ଆଉ ତାରପରେ ମୋର୍ ବି କେତେଟା ଫଟୋ ଅଛେ, ଏଟା ମୁଇଁ ଦେଇ ଦେଇଛେ, ଆପଣମାନେ ଦେଖୁନ୍। ଆଉ କେନ୍ତା ଲାଗଲା ପିକ୍ ମାନେ ବତାବେ। ଯଦି ଭଲ୍ ଲାଗିଥିବା ପ୍ଲିଜ୍ ଲାଇକ୍ଟେ କରିଦେବେ। ମୁଇଁ ଆସିଯାଇଛେ କିଚେନ୍କେ। ଇହାଦେ ହାଏ। ରୁଟି ରୁଟା ନାଇଁ କରେନ ଆଜି, ଖେଚୁଡ଼ି କରମି ଆଉ ଖଟା କରିଦେମି। ହଇରାଣ ଲାଗଲାନ ରୁଟି ତରକାରୀ କଲା ବେଲେ, ଇହାଦେ ହଦରା ଲାଗୁଛେ। ତ ଖେଚୁଡ଼ି ଆଉ ଖଟା କରିଦେମି। ପରୀର ବହୁତ ପସନ୍ଦ ଏ ଖେଚୁଡ଼ି, ୟେଲୋ କଲର୍ ଭାତ ତାକେ ବହୁତ ଭଲ୍ ଲାଗ୍ସି। ଭଲ୍ ଲାଗ୍ସି ନା ବେଟା? ହଁ। ଆଉ ହେଥିଲାଗି ଡାଲି ଚାଉଲକେ ଏକା ସାଙ୍ଗେ ଲଗେଇଦେମି ଆଉ ଖଟା କରିଦେମି। ଆଉ ନୁହେଁ କରେ ତାଲି କୁହନ୍ ତ। 7:30 ହେଇଛେ ଇହାଦେ। ଅଧା ଘଣ୍ଟା ଭିତରେ ତ ରେଡ଼ି ହେଇଯିବା ଖେଚୁଡ଼ି। ଅରୁଆ ଭାତରେ କରମି ତ ବହୁତ ଜଲ୍ଦି ହେଇଯାଏସି। ଆଉ ଭିଡ଼ିଓଟା ଆଜି ବେଶୀ ଆଉ ମାନେ ଭାବୁଥିଲି ଯେ କଣ୍ଟିନ୍ୟୁ କରମି କାଲି ତକ୍ ବୋଲିକିନା, କିନ୍ତୁ ନାଇଁ କରିପାରେନ। ଭିଡ଼ିଓଟା ଲମ୍ବା ହେଇଯିବା। ଆଉ ଲମ୍ବା ନାଇଁ ହେଲେ ବି କାଲି ତକ୍ ରଖମି ବୋଲେ ଫେର୍ ସକାଳୁ ଏଡିଟିଂ ଆଉ ଫେର୍ ଭିଡ଼ିଓ ଛାଡ଼ୁ ଛାଡ଼ୁ ନାଇକେ ବହୁତ ଲେଟ୍ ହେଇଯାଏସି। ମତେ ସବୁ କାମ ନାଇକେ ଆକ୍ଚୁଆଲି ରାତିରେ ମୁଇଁ ଏଡିଟିଂ କାମ ସବୁ କରସି। ତ ସବୁ କାମ ଯଦି ରାତିରେ ସାରିଦେମି ବୋଲେ ସକାଳୁ ଯାଇକରି ଭିଡ଼ିଓଟା ମୁଇଁ ମାନେ ଛାଡ଼ି ପାରସି। ତ ଇହାଦେ ରାତିରେ ଏଇଟା ସବୁ କାମ ଦାମ ସାରିଲା ପରେ ଏଡିଟିଂ କାମ କରମି ଆଉ ସକାଳୁ ଭିଡ଼ିଓଟା ମୋର୍ ଯିବା। ସକାଳୁ ବହୁତ କାମ ହେସି, ଆପଣମାନେ ତ ଜାନୁଛନ୍। ସକାଳୁ ଉଠବେ, ଘରର କାମ ଥି ଫୁରସତ ନାଇଁ ଥାଏ ବୋଲେ ହେଥିର୍ ଲାଗି ଭିଡ଼ିଓ କାମ କରି ନାଇଁ ହୁଏ। ଫେର୍ ଭିଡ଼ିଓ ବନାବାର ଥିସି, ତ ହେଥିର୍ ଲାଗି। ଚାଲୁନ୍ ଫେର୍ ମୁଇଁ, ଆଉ ଥଣ୍ଡା କେନ୍ତା ଲାଗଲାନ, ମୁଇଁ ଶାଲ୍ଟେ ଉଢ଼ିଛେଁ। ଦେଖୁନ୍, ମତେ ଥଣ୍ଡା ଲାଗଲାନ, ବହୁତ ଥଣ୍ଡା ଲାଗୁଛେ। ବାକି ବାଦଲ କରିଛେ ବୋଲି ଟିକେ ଥଣ୍ଡା କମ୍ ଅଛେ, ଫିର୍ ବି ଥଣ୍ଡା ଥଣ୍ଡା ଲାଗଲାନ। ଚାଲୁନ୍ ଫେର୍ ମୁଇଁ ଭିଡ଼ିଓଟାକେ ଆଜି ଇନ ରଖୁଛେଁ, ଆଉ ଫେର୍ ଭେଟ୍ ହେମା ମୋର୍ ନେକ୍ସଟ ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହେଲି, ବାଏ।